ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ସବୁଠୁ ସହଜ, ସବୁଠୁ ସୁଆଦିଆ ମୁଆଁ ପିଠାରେ ରେସିପି। ତ ଆପଣମାନେ ନା ଏଇ ପିଠାକେ ଗିଲାସ ଗିନାରେ ବି ବନେଇକି ଗରମା ଗରମ ଏନ୍ଜୟ କରିପାରବେ। ନରମ ନରମ ଆଉ ଗରମା ଗରମ। ଆପଣମାନେ ଏଇ ରେସିପିକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଏଇ ପ୍ରୋସେସରେ ଆପଣମାନେ ଏଇ ମୁଆଁ ପିଠାକୁ ଥରେ ବନେଇକିନା ଏନ୍ଜୟ କରୁନ୍ ପୁରା ପରିବାର। ଆଶା କରବି ଆଜିର ଏଇ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେବା। ଆଉ ଆଜିର ଏଇ ପିଠାର ରେସିପି ଟିକେ ବି ଯଦି ଆପଣମାନଙ୍କୁ ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ ତାହେଲେ ଆମ ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସବୁଠୁ ସହଜ ଆଉ ସୁଆଦିଆ ମୁଆଁ ପିଠାର ରେସିପି ଆରମ୍ଭ କର୍ମା। ତ ଇ ସାଇଡ଼୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଏନ୍ତା ଗୁଟେ ବଡ଼୍ ଜାଗା ନେଇଯାଇଥିଲି, ଆଉ ସେନେ ମୁଇଁ ନେଇଯାଇଥିଲି ଭର୍ତ୍ତି କରିକି 2 କପ୍ ଆଉ ଅଧା କପ୍ ପାଖାପାଖି ଅରୁଆ ଚାଉଲ ନେଇଯାଇଥିଲି। ଆଉ ମନେ ରଖିବେ, ଆପଣମାନେ ସବୁବେଲେ ନୂଆ ଟିକେ ଚାଉଲ ନେଇଯିବେ, ତ ଖାଇବାର୍ ଲାଗି ପିଠାଟା ବି ବହୁତ ହି ସୁଆଦିଆ ଲାଗ୍ବା। ତ ଇନେ ମୁଇଁ ଅରୁଆ ଚାଉଲ ନେଇଯାଇଥିଲି 2 କପ୍ ଆଉ ଅଧା। ତାର୍ ସାଙ୍ଗେ ବିରି ନେଇଯାଇଥିଲି, 1 କପ୍ ଆଉ ଅଧା ନେଇଯାଇଥିଲି। ବିରି ଆଉ ଅରୁଆ ଚାଉଲକେ ଭଲସେ ମୁଇଁ ତିନ୍ରୁ ଚାର୍ ଥର ଧୁଇ ଦେଇଥିଲି। ଧୁଇ ସାରଲା ପରେ ମୁଇଁ 7ରୁ 8 ଘଣ୍ଟା ପାଏନ୍ରେ ମୁଇଁ ଭିଜେଇକି ରଖିଦେଇଥିଲି। ଆଉ ଚାଉଲ ଆଉ ବିରିଟା ଭଲସେ ବୁତରି ହେଇ ସାରଲା ପରେ ଆଉ ଥରେ ମୁଇଁ ଭଲସେ ଧୁଇକି ନେଇକି ଆସିଛେଁ। ତ ଏବେ ମୁଇଁ ବାଉଲକେ ସାଇଡ୍ କରିକି ରଖିଦଉଛେଁ। ତ ଇ ସାଇଡ଼୍ରେ ମୁଇଁ ଚାଉଲ ଆଉ ବିରିକେ ବାଟବାର୍ ଲାଗି ଗୁଟେ ଗ୍ରାଇଣ୍ଡର ଜାର୍ ନେଇଯାଇଛେଁ। ଆଉ ଜାର୍ରେ ଆମେ ବିରି ଆଉ ଚାଉଲକେ ଦେଇଦେମା। ବିରି ଆଉ ଚାଉଲକେ ଦେଇ ସାରଲା ପରେ ମୁଇଁ ଟିକେ ପାଏନ୍ ଦେଇ ଦଉଛେଁ, ଯେନ୍ତାକି ବିରି ଆଉ ଚାଉଲଟା ଭଲସେ ବାଟି ହେଇଯିବା। ବେଶୀ ବି ପାଏନ୍ ବିଲକୁଲ ବି ୟୁଜ୍ ନାଇଁ କରବେ, ନିହେଲେ ବ୍ୟାଟର ପାଣିଆ ହେଇଯିବା। ତ ଟିକେ ଟିକେ ପାଏନ୍ ଦେଇକି ଚିକଣ କରିକି ବାଟିକି ଆମେ ନେଇକି ଆସ୍ମା। ତ ଚାଲୁନ୍, ଏବେ ମୁଇଁ ବ୍ଲେଣ୍ଡର ଜାର୍ର କଭର ଦେଇ ଦଉଛେଁ ଆଉ ଚିକଣ କରିକି ବାଟିକି ମୁଇଁ ନେଇକି ଆସୁଛେଁ। ତ ଏଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ ବ୍ଲେଣ୍ଡର ଜାର୍ର କଭର ଖୋଲିକି, ଆଉ ଚାଉଲ ଆଉ ବିରିକେ ପୁରା ଚିକଣ କରିକି ମୁଇଁ ବାଟିକି ନେଇକି ଆସିଛେଁ। ତ ଚାଉଲ ଆଉ ବିରି ବଟା ତ ଏବେ ଗୁଟେ ବ୍ୟାଚ୍ ରେଡି ହେଇଯାଇଛେ। ଏନ୍ତା ସେମ୍ ପ୍ରୋସେସରେ ସବୁ ଚାଉଲ ଆଉ ବିରିକେ ଆମେ ଚିକଣ କରିକି ବାଟିକି ନେଇକି ଆସ୍ମା। ଇ ବିରି ଆଉ ଚାଉଲ ବଟାକେ ଗୁଟେ ବଡ଼ ଜାଗାରେ ମୁଇଁ ରଖି ଦଉଛେଁ। ତ ଇ ସାଇଡ଼୍ରେ ଏନ୍ତା ଗୁଟେ ବଡ଼ ଜାଗା ନେଇଯାଇଛେଁ। ସବୁ ବିରି ଆଉ ଚାଉଲ ବଟାକେ ମୁଇଁ ଇନେ ରଖିଦେଇଛେଁ। ଏନ୍ତା ଗୁଟେ ବଡ଼ ଜାଗା ନେଇଯିବେ, ଯେନ୍ତା କି ବିରି ଆଉ ଚାଉଲର ବ୍ୟାଟରଟା ଫୁଲବାର୍ ଲାଗି ବହୁତ ହି ସୁବିଧା ହେବା। ଆଉ ଥରେ ଆପଣମାନେ ଭଲସେ ସ୍ପୁନ୍ ସାହାଯ୍ୟରେ ମିକ୍ସ କରିଦେବେ। ମିଶେଇ ଦେଇ ସାରଲା ପରେ ଏବେ ଆମେ କାଣା କର୍ମା, କଭର କରିକି 6ରୁ 7 ଘଣ୍ଟା ପାଖାପାଖି ଆମେ ସାଇଡ୍ କରିକି ରଖିଦେମା ବ୍ୟାଟରଟା ଫୁଲବାର୍ ଲାଗି। ତ ଏବେ ମୁଇଁ 7ରୁ 8 ଘଣ୍ଟା ପରେ ଇନେ କଭର ଖୋଲିକି ଆପଣମାନକେ ମୁଇଁ ବ୍ୟାଟର ଦେଖେଇ ଦଉଛେଁ। ଆଉ ବହୁତ ଭଲସେ ଫୁଲି ଯାଇଛେ। ତ ଇନେ ଦେଖିପାରୁଥିବେ ଆପଣମାନେ। ତ ଏନ୍ତା ଆପଣମାନେ ବି 6ରୁ 7 ଘଣ୍ଟା ପାଖାପାଖି କଭର କରିକି ଫୁଲବାର୍ ଲାଗି ସାଇଡ୍ କରିକି ରଖିଦେବେ। ତ ଏବେ ବ୍ୟାଟରଟା ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ଇନେ ଦେଇଦେମା, ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇଦେମା। ନୁନ୍ ଟିକେ ଦେଇ ସାରଲା ପରେ ଏବେ ମୁଇଁ ଇନେ ଟିକେ ଛୋଟ ଚାମଚରେ 2 ଚାମଚ ଚିନି ଦେଇ ଦଉଛେଁ। ନୁନ୍ ଆଉ ଚିନି ଟିକେ ଆପଣମାନେ ବି ଦେଇଦେବେ ବ୍ୟାଟରରେ, ତ ପିଠାଟା ଆଉ ଟିକେ ସୁଆଦ ଲାଗ୍ବା ଖାଇବାର୍ ଲାଗି। ବେଶୀ ବି ଚିନି ନାଇଁ ଦେବେ, ଛୋଟ ଚାମଚରେ 2 ଚାମଚ ମୁଇଁ ଇନେ ଦେଇ ଦଉଛେଁ। ଆପଣମାନେ ଟେଷ୍ଟ କରିକି ୟୁଜ୍ କରିପାରବେ। ନୁନ୍ ଆଉ ଚିନି ଦେଇ ସାରଲା ପରେ ଏବେ ଆଉ ଥରେ ଆମେ ହାଲକା ହାତରେ ଟିକେ ମିଶେଇ ଦେମା। ତ ଇନେ ମୁଇଁ ଭଲସେ ବ୍ୟାଟରକେ ମିଶେଇ ଦେଇଛେଁ, ପୁରାପୁରି ଏବେ ରେଡି ହେଇଯାଇଛେ ପିଠା ବନାବାର୍ ଲାଗି। ତ ଏବେ ଆମେ କାଣା କର୍ମା, ଏଇ ବ୍ୟାଟରକେ ସାଇଡ୍ କରିକି ରଖିଦେମା। ଆଉ ମୁଆଁ ପିଠା ଲାଗି ଏବେ ଆମେ ନଡ଼ିଆର ତାର୍ ପୁରଟା ରେଡି କରିଦେମା। ତ ଏବେ ନା ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ ଆଉ କଢ଼େଇ ରଖିଦେଇଛେଁ। ମନେ ରଖିବେ, ମୁଇଁ ଫ୍ଲେମ୍ଟା ବିଲକୁଲ ବି ଅନ୍ ନାଇଁ କରି, ଖାଲି କଢ଼େଇରେ ଏବେ ଆମେ ଦେଇଦେମା ନଡ଼ିଆ କୋରା। ନଡ଼ିଆକେ ମୁଇଁ ଗ୍ରେଟର ସାହାଯ୍ୟରେ ଏନ୍ତା କୁରି ଦେଇଥିଲି। ତ ନଡ଼ିଆର ତାର୍ ଉପରର ପାର୍ଟଟା ମୁଇଁ ବାହାର କରିଦେଇଛେଁ। ଦେଖିପାରୁଥିବେ ଆପଣମାନେ, ପୁରା ଧଲା ହେଇକି ନଡ଼ିଆଟା ଦେଖାଯାଉଛେ। ଗ୍ରେଟର ସାହାଯ୍ୟରେ ବି ଆପଣମାନେ ନଡ଼ିଆଟା ଗ୍ରେଟ୍ କରିକି ନେଇପାରବେ, ନହେଲେ ତ ଆପଣମାନେ ମିକ୍ସିଂ ଜାର୍ରେ ବି ଟିକେ ଗ୍ରାଇଣ୍ଡ କରିକି ଆପଣମାନେ ୟୁଜ୍ କରିପାରବେ। ନଡ଼ିଆ କୋରା ଦେଇ ସାରଲା ପରେ ଏବେ ଆମେ ଏନ୍ତା ସୁଖାରେ ଟିକେ 1 ମିନିଟ୍ ପାଖାପାଖି ଆମେ ଭାଜିଦେମା। ଲୋ ଟୁ ମିଡିୟମ୍ ମଝିରେ ରଖିଦେଇଛେଁ ଫ୍ଲେମ୍କେ। 1 ମିନିଟ୍ ଏନ୍ତା ଟିକେ ହାଲକାରେ ଭାଜି ହେଇ ସାରଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ, ଇଲାଇଚି ଗୁଣ୍ଡ ଦେଇ ଦଉଛେଁ। ଇଲାଇଚି ଗୁଣ୍ଡ ଦେଇ ସାରଲା ପରେ ଇନେ ମୁଇଁ ଗୋଲମରିଚ ଗୁଣ୍ଡ ଟିକେ ଦେଇ ଦଉଛେଁ। ପାଉଡରଟା ବିଲକୁଲ ବି ୟୁଜ୍ ନାଇଁ କରବେ। ଗୁଟା ଗୋଲମରିଚକେ ଟିକେ ଆପଣମାନେ ଛେଚିକି ୟୁଜ୍ କରିପାରବେ। ଟିକେ ଗୋଲମରିଚକେ କୁଟି ଦେବେ, ତାରପରେ ଆପଣମାନେ ୟୁଜ୍ କରବେ। ଆଉ ଇ ପଏଣ୍ଟରେ ଆପଣମାନେ ଅଦାକେ ବି ଟିକେ ଗ୍ରେଟ୍ କରିକି ଆପଣମାନେ ନେଇପାରବେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ ପାନମଧୁରୀ, ଦେଇ ଦଉଛେଁ ଟିକେ, ଅଧା ଚାମଚରୁ ବି ଟିକେ କମ୍। ପାନମଧୁରୀ ଦେଇ ସାରଲା ପରେ ଏବେ ଆଉ ଟିକେ ମୁଇଁ ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ଗୁଡ଼। ଆଉ ପୁରଟା ଗୁଡ଼ରେ ହିଁ ରେଡି କଲେ ବହୁତ ହି ବଢ଼ିଆ ଲାଗ୍ବା। ଗୁଡ଼ ଦେଇ ସାରଲା ପରେ ଏବେ ଆମେ ଆଉ ଟିକେ ମିଶେଇ ଦେମା ଆଉ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍‌କେ। ଆଉ ଏବେ ଆମେ 2ରୁ 3 ମିନିଟ୍ ଏନ୍ତା ଟିକେ ଭାଜିଦେମା, ଯେନ୍ତା କି ଗୁଡ଼ଟା ଟିକେ ମେଲ୍ଟ ହେଇଯିବା ଆଉ ନଡ଼ିଆ ସାଙ୍ଗେ ପୁରାପୁରି ମିଶିଯିବା। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ। ଲୋ ଟୁ ମିଡିୟମ ମଝିରେ ରଖିଦେଇଥିଲି ଫ୍ଲେମ୍‌କେ ଆଉ ମୁଇଁ ଭାଜି ଦେଇଥିଲି। ଗୁଡ଼ ବି ସବୁ ମେଲ୍ଟ ହେଇଯାଇଛେ, ନଡ଼ିଆ ସାଙ୍ଗେ ମିଶି ଯାଇଛି ଆଉ ବହୁତ ହି ବଢ଼ିଆ ବାସ୍ନା ହଉଛେ। ବହୁତ ହି ସୁଆଦିଆ ନଡ଼ିଆ ପୁରଟା ରେଡି ହେଇଯାଇଛି। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବିଲକୁଲ ବି ବେଶୀ ସମୟ ନାଇଁ ଭାଜବେ। ଦେଖି ପାରୁଥିବେ ଆପଣମାନେ, ଛାଡ଼ି ଛାଡ଼ି ହେଇକି ନଡ଼ିଆ ପୁରଟା ପୁରା ରେଡି ହେଇଛି। ଆଉ ଯଦି ବେଶୀ ସମୟ ଭାଜିଦେବେ, ତାହେଲେ ଟାଇଟ୍ ହେଇଯିବା ପୁରଟା। ତ ଏତିକି ହିଁ ଭାଜିକି ମୁଇଁ ଫ୍ଲେମ୍‌ଟା ଅଫ୍ କରିଦଉଛେଁ। ଆଉ ଏବେ ପୁରାପୁରି ସୁଆଦିଆ ନଡ଼ିଆ ପୁରଟା ରେଡି ହେଇଯାଇଛେ ପିଠା ଲାଗି। ତ ଏବେ ଆମେ ଇ ପୁରଟା ସାଇଡ୍ କରିକି ରଖିଦେମା। ପୁର ରେଡି ହେଇସାରିଲା ପରେ ମୁଇଁ ଫ୍ଲେମ୍‌ଟା ଅଫ୍ କରିକି ସାଇଡ୍ କରିକି ରଖିଦେଇଛେଁ। ତ ଇ ସାଇଡ୍‌ରେ ମୁଇଁ ଆପଣମାନକେ ଇନେ ଦେଖେଇ ଦଉଛେଁ, ଆଜି ମୁଇଁ ଗିନା ଆଉ ଗିଲାସରେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ମୁଆଁ ପିଠା। ତ ଇନେ ମୁଇଁ ତିନଟା ଛୋଟ ସାଇଜର ଗିନା ନେଇଯାଇଛେଁ, ଆଉ ଗିନାକେ ଆପଣମାନେ ତେଲରେ ଭଲସେ ଗ୍ରୀସ୍ କରିଦେବେ। ଏନ୍ତା ତେଲରେ ଗ୍ରୀସ୍ କରିଦେବେ ଚାରିଆଡ଼େ ଗିନାକେ, ବହୁତ ହି ବଢ଼ିଆ ପିଠାଟା ବି ବହୁତ ହି ଇଜିଲି ବାହାରି ଯିବା। ତ ତିନ୍ହି ଗିନାରେ ମୁଇଁ ତେଲଟା ଗ୍ରୀସ୍ କରିଦେଇଛେଁ ଆଉ ପୁରାପୁରି ରେଡି କରିଦେଇଛେଁ। ତ ଏବେ ଆମେ କାଣା କର୍ମା, ବ୍ୟାଟରକେ ଆମେ ଇନେ ବଡ଼ ଚାମଚରେ 1 ଚାମଚ ଏବେ ଆମେ ଦେଇଦେମା। ଇନେ ଦେଖିପାରୁଥିବେ, ସବୁ ଗିନାରେ ମୁଇଁ ବ୍ୟାଟରଟା ଦେଇ ଦେଇଛେଁ। ଏବେ ଦେଇ ସାରିଲା ପରେ ଇନେ ନଡ଼ିଆ ପୁରଟା ଆମେ ଦେଇଦେମା। ଏନ୍ତା ଚାରିଆଡ଼ୁ ଟିକେ ନଡ଼ିଆ ପୁର ପୁରା ସେଟ୍ କରିକି ଆପଣମାନେ ଦେଇଦେବେ। ନଡ଼ିଆ ପୁରକେ ଏନ୍ତା ଚାରିଆଡ଼ୁ ଟିକେ ଭଲସେ ସ୍ପ୍ରେଡ୍ କରିଦେବେ, ସେଟ୍ କରିଦେବେ ଏନ୍ତା ଭଲ୍ କରି, ଯେନ୍ତା କି ଖାଇବାର୍ ଲାଗି ବି ବହୁତ ହି ବଢ଼ିଆ ଲାଗ୍ବା। ସବୁ ଗିନାରେ ଏନ୍ତା ନଡ଼ିଆ ପୁର ମୁଇଁ ଦେଇ ଦେଇଛେଁ। ନଡ଼ିଆ ପୁର ଦେଇ ସାରିଲା ପରେ ଏବେ ଆମେ ତାର୍ ଉପରେ ଆଉ ଟିକେ ବ୍ୟାଟର ଦେଇଦେମା ଆଉ କଭର କରିଦେମା ଆମେ। ତ ଇନେ ଦେଖିପାରୁଥିବେ, ନଡ଼ିଆ ପୁର ଦେଇ ସାରିଲା ପରେ ବ୍ୟାଟର ବି ଦେଇ ଦେଇଛେଁ। ନଡ଼ିଆ ପୁର ବିଲକୁଲ ବି ଦେଖା ନାଇଁ ଯାଉଛେ, ପୁରା ସେଟ୍ କରିଦେଇଛେଁ ମୁଇଁ। ଆଉ ଆପଣମାନେ ଯଦି ଚାହିଁବେ ବେଲେ, ଯଦି ପସନ୍ଦ କରୁଛନ୍, ତାହେଲେ ଏନ୍ତା ବ୍ୟାଟର ଦେଇ ସାରିଲା ପରେ ତାର୍ ଉପରେ ଆଉ ଟିକେ ଟିକେ ନଡ଼ିଆ ପୁର ଆପଣମାନେ ଦେଇପାରବେ। ତ ଏବେ ତିନ୍ହି ଗିନାରେ ପୁରା ମୁଇଁ ଦେଇକି ପୁରା ସେଟ୍ କରିଦେଇଛେଁ, ତ ପୁରାପୁରି ରେଡି ହେଇଯାଇଛି। ତ ଏବେ ଆମେ କାଣା କର୍ମା, ସିଝାବାର୍ ଲାଗି ଆମେ ଗ୍ୟାସ୍ ସାଇଡ୍‌କେ ଯିମା। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ନେଇଯାଇଛେଁ। କଢ଼େଇରେ ମୁଇଁ ପାଏନ୍ ଦେଇ ଦେଇଛେଁ 2 ଗିଲାସ ପାଖାପାଖି। ପାଏନ୍ ଦେଇ ସାରିଲା ପରେ ଏନ୍ତା ଗୁଟେ ଷ୍ଟାଣ୍ଡ ରଖିଦେଇଛେଁ। ଏନ୍ତା ଷ୍ଟାଣ୍ଡ ଗୁଟେ ନେଇଯିବେ ଆପଣମାନେ ସେଟ୍ କରିକି। ଆଉ ଫ୍ଲେମ୍‌କେ ରଖିଦେଇଛେଁ ମିଡିୟମ୍ ଫ୍ଲେମ୍‌ରେ, ଆଉ ପାଏନ୍ ବି ବହୁତ ଭଲସେ ଗରମ ହେଇଯାଇଛେ। ତ ଏବେ ଆମେ ସେ ଗିନା ସବୁକେ ଇନେ ସେଟ୍ କରିକି ରଖିଦେମା। ତ ଇନେ ତିନି ଗିନାକେ ମୁଇଁ ସେଟ୍ କରିକି ରଖିଦେଇଛେଁ। ତ ଏବେ ଆମେ କଢ଼େଇର କଭରଟା ଆମେ ଦେଇଦେମା। ଆଉ 10ରୁ 15 ମିନିଟ୍ ପାଖାପାଖି ଆମେ ମିଡିୟମ୍ ଫ୍ଲେମ୍‌ରେ ସିଝବାର୍ ଲାଗି ଛାଡ଼ିଦେମା। 10ରୁ 15 ମିନିଟ୍ ପାଖାପାଖି ହେଇଯାଇଛେ। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ପିଠାଟା ବହୁତ ଭଲସେ ସିଝି ଯାଇଛେ। ବେଶୀ ସମୟ ବିଲକୁଲ ବି ନାଇଁ ଲାଗେ, 10 ମିନିଟ୍‌ରେ ପିଠାଟା ସିଝିକି ରେଡି ହେଇଯିବା। ତିନଟା ଗିନାକେ ମୁଇଁ ବାହାର କରିକି ସାଇଡ୍ କରିକି ରଖି ଦଉଛେଁ ଥଣ୍ଡା ହେବାର୍ ଲାଗି। ତ କେୟାରଫୁଲି ଆପଣମାନେ ବି ଗିନା ସବୁ ବାହାର କରିକି ସାଇଡ୍ କରିଦେବେ ଥଣ୍ଡା ହେବାର୍ ଲାଗି। ତ ଇ ସାଇଡ୍‌ରେ ମୁଇଁ ଗିଲାସ ବି ନେଇଯାଇଛେଁ, ଗିଲାସରେ ବି ଆପଣମାନକେ ମୁଇଁ ପିଠା ବନେଇକି ଦେଖେଇ ଦଉଛେଁ। ଆପଣମାନେ ଗିଲାସରେ ବି ବନେଇ ପାରବେ, ବହୁତ ହି ସୁନ୍ଦର ଦେଖାଯିବା। ଲମ୍ବା ଲମ୍ବା ହେଇକି ପିଠାଟା ପୁରା ରେଡି ହେବା। ତ ଆପଣମାନେ କାଟିକି ବି ଖାଇପାରବେ। ତ ଚାଲୁନ୍, ଗିଲାସ ଏନ୍ତା ଆପଣମାନେ ସେଟ୍ କରିଦେବେ ଗୁଟେ, ଆଉ ଗିଲାସର ଚାରିଆଡ଼େ ଭଲସେ ତେଲଟା ଲଗେଇଦେବେ। ମୁଇଁ ତେଲ ଲଗେଇକି ପୁରାପୁରି ରେଡି କରିଦେଇଛେଁ ଗିଲାସକେ। ଏବେ ଆମେ ବ୍ୟାଟର ଦେଇଦେମା। ବ୍ୟାଟର ଦେଇ ସାରିଲା ପରେ ଏନ୍ତା ଦୁଇ ଚଟୁ ପାଖାପାଖି ମୁଇଁ ଦେଇ ଦେଇଛେଁ ବ୍ୟାଟର। ବ୍ୟାଟର ଦେଇ ସାରିଲା ପରେ ନଡ଼ିଆ ପୁରଟା ଆମେ ଦେଇଦେମା ଭଲସେ। ବ୍ୟାଟର ଦୁଇ ଚଟୁ ଦେଇ ସାରିଲା ପରେ ନଡ଼ିଆ ପୁର ଟିକେ ଦେଇଦେବେ। ଫିର୍ ଆଉ ଦୁଇ ଚଟୁ ଦେଇ ସାରିଲା ପରେ ଆଉ ଟିକେ ନଡ଼ିଆ ଦେଇଦେବେ। ତାର୍ ପରେ ଆପଣମାନେ ଫାଇନାଲି ଉପରେ ବ୍ୟାଟରଟା ଦେଇଦେବେ। ସେନ୍ତା କରିକି ବି ଆପଣମାନେ ବନେଇ ପାରବେ, ନହେଲେ ଆପଣମାନେ ବ୍ୟାଟର ଆପଣମାନେ ଦୁଇ ଚଟୁ ଦେଇ ସାରିଲା ପରେ ପୁରଟା ଆପଣମାନେ ଭଲସେ ଏନ୍ତା ସେଟ୍ କରିଦେବେ। ତାର୍ ପରେ ତାର୍ ଉପରେ ବି ବ୍ୟାଟର ଦେଇଦେବେ। ତ ଏଇନେ ମୁଇଁ ବ୍ୟାଟର ଦେଇକି ପୁରାପୁରି ରେଡି କରିଦେଇଛେଁ। ଗିଲାସରେ ବି ପୁରାପୁରି ସେଟ୍ ହେଇଯାଇଛେ। ଏବେ ଆମେ ସିଝାବାର ପ୍ରୋସେସକେ ଆରମ୍ଭ କର୍ମା। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ ଏଇ ଗିଲାସକେ ମୁଇଁ ଭଲସେ ସେଟ୍ କରିଦେଇଛେଁ। ଏବେ ଆମେ କଭର ଦେଇଦେମା ଆଉ ସିଝବାର୍ ଲାଗି 10 ମିନିଟ୍ ପାଖାପାଖି ଆମେ ଛାଡ଼ିଦେମା। ସବୁ ପିଠା ସବୁ ଥଣ୍ଡା ହେଇ ସାରିଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ହି ସୁନ୍ଦର ଭାବରେ ପିଠାଟା ରେଡି ହେଇଯାଇଛେ। ଗିଲାସ ଆଉ ଗିନାରେ ମୁଇଁ ଆପଣମାନକେ ଆଜି ସେୟାର କରିଛେଁ ପିଠା। ଆପଣମାନେ ବି ଏଇ ଇଜି ପ୍ରୋସେସରେ ବନେଇକି ପୁରା ପରିବାର ଏନ୍ଜୟ କରିପାରବେ। ଆଉ ପିଠାଟା ବହୁତ ହି ସୁଆଦିଆ ରେଡି ହେସି। ତ ଆପଣମାନେ ବି ଏଇ ପ୍ରୋସେସରେ ଥରେ ବନେଇକି ଏନ୍ଜୟ କରୁନ୍। ତ ଦେଖିପାରୁଥିବେ, ବହୁତ ହି ଇଜିଲି ପିଠାଟା ବାହାରି ଯାଉଛେ ଗିନାରୁ। ଏନ୍ତା ଆମେ ସବୁ ପିଠାଟା ବାହାର କରିକି ସାଇଡ୍ କରିକି ରଖିଦେମା। ତ ସବୁ ପିଠାକେ ବାହାର କରି ସାରିଲା ପରେ ଇନେ ପ୍ଲେଟ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଦେଖିପାରୁଛନ୍ ନା ଆପଣମାନେ, ବହୁତ ହି ଇଜି ପ୍ରୋସେସରେ ମୁଇଁ ଆପଣମାନଙ୍କର ସଙ୍ଗେ ପିଠାଟା ସେୟାର କରିଛେଁ। ଗିଲାସରେ ଯେନ୍ ପିଠାଟା ମୁଇଁ ବନେଇଥିଲି, ଇନେ କାଟିକି ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ହି ନରମ ନରମ ସ୍ପଞ୍ଜି ପିଠାଟା ରେଡି ହେଇଛେ। ଆପଣମାନେ ଏଇ ପିଠାକେ ଗରମା ଗରମ ସର୍ଭ କରବେ, ବହୁତ ହି ସୁଆଦିଆ ଲାଗବା ଖାଇବାର ଲାଗି। ତ ଆଶା କରିବି ଏଇ ପିଠାର ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେଇଥିବା। ତ ଆପଣମାନେ ବି ଥରେ ଏଇ ପ୍ରୋସେସରେ ବନେଇକି ଏନ୍ଜୟ କରୁନ୍। ସବୁଠୁ ସୁଆଦିଆ, ସବୁଠୁ ସହଜ ରେସିପି। ତ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଯଦି ଆଜିର ଏଇ ପିଠାର ରେସିପି ଆପଣମାନଙ୍କୁ ଟିକେ ବି ପସନ୍ଦ ହେଇଥିଲେ, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଆପଣମାନେ ବି ଆପଣଙ୍କର କିଚେନରେ ବନେଇକି ଗରମା ଗରମ ପିଠାଟା ଏନ୍ଜୟ କରୁନ୍। ମୁଇଁ ଆଉଛେଁ ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଗୋଟେ ନୂଆ ଭିଡିଓ, ନୂଆ ରେସିପିରେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.